ନମସ୍କାର, ଜୟ କଳା, ଜୟ କଳାକାର। କଳାକାର ଆଉ କଳାକାରକେ ଭଲ ପାଉଥିବା ସବୁ ଦର୍ଶକ ବନ୍ଧୁ ମାନକେ ସ୍ୱାଗତ କରୁଛେ ଆଉ ଗୋଟେ ଫ୍ରେଶ୍ ଏପିସୋଡରେ। ମୁଇଁ ଆପଣଙ୍କର ଚିନୁ ଭାଇ। ଫ୍ରେଣ୍ଡସ୍, ଆଜି ଦିଲସେ ମେଲୋଡି ଯାଉଛେ ଆମର୍ କାଁ କାଁ? ଛିଲପାମାଲ। ଛିଲପାମାଲରୁ ଧର୍ମଗଡ଼ ବରାତି ଯିମୁ। ଆମର୍ ପ୍ରଶାନ୍ତ ବି ପୁରା ଗାଡ଼ି ଫାଡ଼ି ସଫା କରିକିନା ପୁରା ରେଡ଼ି କରିଦେଲେ ନା। ଆଜି ପୁରା ଖେଲ୍ ହେବା ନା, ପୁରା ଗାଡ଼ି 100-100ରେ ଯିବା ଗାଡ଼ି। 100-100ରେ ଯିବା। ଏବେ ତ ନେଇଛେ, ସନ୍ଧ୍ୟା ବେଲକେ 100-100 ହେବା। ଓକେ, ଓକେ, ଠିକ୍ ଅଛେ। ତ ଗାଡ଼ିକେ ପୂଜା ପାଠ କରିକିନା ଆମର୍ ଦିଲସେ ମେଲୋଡିର ସାରଥି ରେଡ଼ି କଲେ, ସାରଥି ବାବା ନେ ସେ। ଆମର୍ ଗାଡ଼ି ବି ପୁରା ରେଡ଼ି ହେଇଗଲା ନା, ସବୁ ପିଲା ଗାଧା ପାଧା କରିକିନା ଉପରେ କିଏ ନାଇଁ ଦିଶବାର୍ ଯେ, ଉପରେ ସବୁ ଲୋକ ଅଛ କେଁ? ଏ, କିଏ କିଏ ଅଛ ଉପରେ ଟିକେ ହାତ ଉଠାଅ ତ। ଜୋର ସେ ଚିଲ୍ଲେଇ କରି କୁହନୁ, ନାଇଁ ଖାଇଲା ବୋଲେ, ରାତି ନାଇଁ ଖାଇ କେଁ? ପୁରା ଜୟ ଦିଲସେ ମେଲୋଡି। ତ ବାହାରୁଛୁ ଆମେ ଏଇଟା, ଆମେ ବାଟେ ଏଇଟା କୋକସରା ପାଖାପାଖି ପହଞ୍ଚି ଗଲୁ ନା, ଏନେ ଫ୍ରେଶ୍ ଫ୍ରାଶ୍ ହଉଛୁ। ଆମର୍ କମଲ ବି ଇଆଡ଼େ ଫେୟାର ଆଣ୍ଡ ଲଭଲି ଲଗେଇ ହଉଛନ୍। ତ ଏନେ ଆକ୍ଚୁଆଲି କେତେଟା ଛୋଟିଆ ଛୁଆମାନେ ଏନେ ଆମର୍ ଗାଡ଼ି ଦେଖଲେ ଆଉ ଦିଲସେ ମେଲୋଡି ଗାଡ଼ିକେ ଚିହ୍ନିକିନା ପାଖକେ ପଲେଇ ଆସଲେ, ତାଙ୍କର୍ ପାଖେ ପ୍ରୋଗ୍ରାମ କରିଥିଲେ, ତାଙ୍କର୍ ଭିଡ଼ିଓ କ୍ଲିପ୍ ଦେଖଉଛେ। କାଁ ନା ଭାଇ ତମର୍ ନା? କାଁ ନା? ସାଇ। ସାଇ। ପଢ଼ି ଦେଖ ଏଟା କାଁଟା ଲେଖା ହେଇଛେ ଯେ। ନୂଆଗାଁ, କଲମପୁର, କଳାହାଣ୍ଡି। ହଁ, ଆରେ ଉପରେ ଲାଲ ଲାଲ ଅକ୍ଷର ନେ, ହଇ। ହଁ, ଲାଲଟା। ଦିଲ୍ ସେ ମେଲୋଡି। ବାହ। ଦିଲସେ ମେଲୋଡି ବଜା ଶୁନିଛ କେ ବାବୁ? କେନ୍ତା ଲାଗ୍ସି? ଏକ ନମ୍ବର। ଯା ହଉ, ଯା ହଉ। କେନ୍ ଗାଁର ତମ ମାନେ? ଅଲାଗୁଡ଼ା। ତମର ଇ ପାଖେ ପ୍ରୋଗ୍ରାମ ହେଇଥିଲା, ହେତ୍କି ବେଲେ ଦେଖଲ କେ? ହଁ। ପୁରା ଦିଲସେ ମେଲୋଡି ଜିନ୍ଦାବାଦ ନା ତ? ବିନା ହ୍ୟାଣ୍ଡେଲର ସାଇକେଲ। କଥା। ଫ୍ରେଣ୍ଡସ୍, ଆମର ଦିଲସେ ମେଲୋଡିରେ ଏଟା ସବୁ ଲୋକ୍ ଯାଉଛୁ, ଏଟା କୋକସରାରେ ଟିଫିନ୍ ଖାଇବା ଲାଗି ଯାଉଛୁ। ଦେଖୁନ୍, ସବୁ ଲୋକ୍ ପୁରା ଗ୍ୟାଙ୍ଗ ହେଇକିନା ଯାଉଛନ୍। ଆମେ ଏନେ ଟିଫିନ୍ ଖେଇକିନା ବାହାରମୁ, ଟିଫିନ୍ ଦୋକାନ ପାଖାପାଖି ବି ପହଞ୍ଚି ଗଲୁ ନା। କୋକସରାରେ ଅଛୁ ଏବେ। କୋକସରାରେ ଟିଫିନ୍ ଖେଇକିନା ଯିମୁ ଛିଲପାମାଲ। ପୁରା ଦଳବଳ ସବୁ ଢୁକଲେ ଟିଫିନ୍ ଦୋକାନରେ। ଆଉ ଇଆଡ଼େ ଆମର୍ ଟିକ ଭାଇ ବି ବନଉଛନ୍ ତାଙ୍କର ଭ୍ଲଗ୍। ଆମର୍ ବି ଭ୍ଲଗ୍ ଚାଲିଛେ, ଟିକ ଭାଇର ବି ଭ୍ଲଗ୍ ଚାଲିଛେ। ତ ଫ୍ରେଣ୍ଡସ୍, ଟିଫିନ୍ ପତର ଖେଇକିନା ଏବେ ବାହାରମୁ, ଭିଡ଼ିଓରେ ରହିଥିଅନ୍। ଶଙ୍କରଦା, ଭୋଟ ମାଗୁଛ କି? ହେଁ? ଆମକେ ଟିଫିନ୍ ମଗେଇ ଦିଅ, ଆମେ ଭୋଟ ଦେମୁ ତମକେ। ପୁରା ପେଟ ପୂର୍ଣ୍ଣି ଟିଫିନ୍ ଟିକେ ମଗେଇ ଦିଅ ନା। କ୍ଷମା, କାହାକେ ଭୋଟ ଦେବ? ତ ଏ, ତମେ ବି ଭୋଟ ମାଗୁଛ ନା କେ? ମୁଇଁ ଦେବା ଲୋକ ବୋଲଛେ ତମକେ। ଆର୍ ମାମୁ, ଟିଫିନ୍ ମଗା ହବ ଖାଉଁ। ଜୟ ହିନ୍ଦ, ଜୟ କଳା। ଜୟ ହିନ୍ଦ, ଜୟ କଳା, ଜୟ ଭାରତ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ, ଜୟ ନୂଆଗାଁ, ଜୟ ଦିଲସେ ମେଲୋଡି। ନମସ୍କାର। ଇଟୁ ଭାଇ, କାଣା ବିନା ଦନାରେ ଇଟା କାଣା ଧରିକିନା ଖାଉଛ? ଚୋରେଇ ଆନି କରି, ତମେ ଚୋରଟା କେ? ଓହୋ, ଟେଷ୍ଟ କରୁଛ। ସବୁ ପିଲା ଖାଇବା ଆଗରୁ ଟେଷ୍ଟ। ବନେ ଖା ଖାଉଛ ତ ଚୁଡ଼ା। ଆମର ଏଟା ସବୁ ପିଲା ଏଟା ଟିଫିନ୍ ଖାଉଛନ୍ ଏବେ। ତମର ଭ୍ଲଗ୍ ବି ବନ୍ଦ ନାଇଁ ହେବାର ତାକେ। ଚାଲିଛି, ଚାଲୁ, ଚାଲୁ, ଚାଲୁ। ଏନେ ସବୁ ଟିଫିନ୍ ଦୋକାନରେ ଦିଆ ହଉଛେ ଟିଫିନ୍। ଆମେ ନାଇଁ ନା ହୋ, ସବୁ ଲୋକ ଖାଉଛ। କାଲିଆ, ବଦେବ, ବାସି ସବୁ ଲୋକ। କାଣା ଖାଉଛ ଏଇଟା? ଖାଇଲା ବେଲେ ତ ଟିକେ ହସି ହୁସା କରି ଖ, ମୁହଁକେ ଶୁଖେଇ ଦେଇଛ ଯେ। ନାଚି ଦଉଛ ଦେଖ। କିଏ? କାରଟା? ସତେ କେ? ପାଞ୍ଚଟା ଥିଲା, ଏବେ କେତେଟା ଅଛି? ଛଅଟା ହେଇଗଲା। ଠିକ୍ ଅଛି। ଆମର ସବୁ ପିଲା ଏଇଟା ଟିଫିନ୍ ଖାଇକିନା ତାପରେ ବାହାରମୁ। ଦିଲ୍ ସେ ମେଲୋଡିର ଗାଡ଼ି ଆସୁଛେ। ଆଏ ହାଏ, ଚାଲ, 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 ଚାଲ। ଗାଡ଼ି ଇଟା କୁକସରାରୁ ବାହାରଲା ଆଉ ଚିଲପାମାଲ ଯାଉଛେ। ଫ୍ରେଣ୍ଡସ୍, ଆମେ ଏଇଟା ଚିଲପାମାଲ ପହଞ୍ଚି ସାରଲୁ। ପହଞ୍ଚି ସାରଲା ପରର ଭିଡ଼ିଓ ଏଇଟା। ତ ଏଇଟା ଜଷ୍ଟ ବରଘର ଆଗାଡ଼େ ଆମର ଗାଡ଼ି ଠିଆ ଉଠିଛେ। ଖରସେଲ ପରିବାର ୱେଲକମ୍ ଜଣାଉଛନ୍। ଆମର ଗାଡ଼ି ନ ଅଛି। ଫ୍ରେଣ୍ଡସ୍, ବାସି ଆଉ ମୁଇଁ ବାଇକ୍ରେ ଯାଉଛୁଁ। ଆମର ଗାଡ଼ି ପଛେ ଆସୁଛେ, ଆମେ ଆଗେ ପଳଉଛୁଁ ବାଇକ୍ରେ। ତ ଆଜି ଆମର ଚିଲପାମାଲରୁ ଧର୍ମଗଡ଼ ପ୍ରୋଗ୍ରାମ ହେବା। କାଲକେ କେବିଡ଼ିରୁ ସିନାପାଲି ଏରିଆ ପ୍ରୋଗ୍ରାମ ଅଛେ, ଦିଲ୍ ସେ ମେଲୋଡ଼ିର। ଆଉ ଯମୁନାବାହାଲ ନାଟକର ପ୍ରୋଗ୍ରାମ ତ ଜାନିଛନ୍, 1 ତାରିଖ ଧିଙ୍ଗିଆମୁଣ୍ଡାରେ ଅଛେ। ତ ଆସନ୍, ଆଜି ଚିଲପାମାଲ ଆସନ୍, ଦିନ ବେଲିଆ ହେନେ ପ୍ରୋଗ୍ରାମ କରମୁ, ଆଉ ରାତିରେ ଧର୍ମଗଡ଼ରେ ପ୍ରୋସେସନ୍ ହେବା। ତ ପାଖାପାଖି ଯିଏ ବି ଅଛନ୍, ଦିଲ୍ ସେ ମେଲୋଡ଼ିକେ ଭଲ ପାଉଥିବା ସବୁ ଦର୍ଶକ ବନ୍ଧୁମାନେ ଆସନ୍ ଆଉ ଦେଖନ୍ ପ୍ରୋଗ୍ରାମ। ଯଦି ଭଲ ଲାଗୁଛେ ବୋଇଲେ ଆପଣଙ୍କର କାର୍ଯ୍ୟକ୍ରମରେ ବି ଲଗାହନ୍, ଆଉ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଆଉ ଆପଣଙ୍କର ଭଲ ପାଇବା ଦଉଥିବେ। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓକେ ଏତ୍କିରେ ରଖୁଛୁଁ। ନମସ୍କାର, ଜୟ କଳା, ଜୟ କଳାକାର।